ଲା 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 ହୋ, ଲା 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 ରେ, ରେ ରେ ରେ, ରେ ରେ ରେ, ରେ ରେ ରେ, ରେ ରେ ରେ। ଆରେ ତୋତେ ନୁରି ନୁରି ମୁଇଁ, ଆରେ ତୋତେ ନୁରି ନୁରି ମୁଇଁ କେତେ ଦୂର ଆସିଥିଲି, ଏ ଗୌର ହରି ରେ କରୁଅଛେ ବାଇ, ଗୌର ହରି ରେ କରୁଅଛେ ବାଇ। ଜୟ ମା ସମଲେଇ, ସମସ୍ତଙ୍କୁ ମୋର ଜୁହାର। The real story YouTube ଚ୍ୟାନେଲକେ ଆପଣଙ୍କୁ ସ୍ୱାଗତ। ତ ଆଜି ହଉଛେ 2 ନମ୍ବର ଏପିସୋଡ ଚ୍ୟାନେଲର। ତ ଆଜି ଯେ ଆମର ଅତିଥି ଭାବେ ଆଇଛନ୍ ପଶ୍ଚିମ ଓଡ଼ିଶାର ଗୋଟେ ବିଖ୍ୟାତ କଳାକାର, ତାକର ନାଁ ନୁ ଗାଁ ନୁ ତାକର ଗାନାରେ ତାକୁ ସମସ୍ତେ ଚିହ୍ନିଛନ୍। ଭଲ ଝାରେ ବରସିଲା ପାନି ଯଦି ଯେ ଗାଇଛନ୍, ଯଦି ଜାନି ପାରବେ ବେଲେ ଠିକ୍ ଚିନ୍ତା କରିଛନ୍। ଆଉ କେ ଏନେ ସାତପାଲି ସହଦେବ ଗୁରୁ, ତାକୁ ସ୍ୱାଗତ ଜଣାଉଛୁଁ। ତ ଦ ରିଅଲ ଷ୍ଟୋରି ଚ୍ୟାନେଲକେ 2 ନମ୍ବର ଏପିସୋଡ, ତ ଗୁରୁକେ ସ୍ୱାଗତ କର୍ମା। ଗୁରୁ, ଜୁହାର। ଜୁହାର, ଜୁହାର ଭାଇ, ଜୁହାର। ଆଉ କେନ୍ତା ସବୁ? ବଢିଆ? ସବୁ ଭଗବାନଙ୍କର ଆଶୀର୍ବାଦ ହେ। ଆଉ ପ୍ରୋଗ୍ରାମ ମାନେ? ପ୍ରୋଗ୍ରାମ ମାନେ ଗଲେ ଲୋକଙ୍କର ଆଗ୍ରହ ଅଛେ, ଆସୁଛନ୍, ନଉଛନ୍, ଯାଉଛୁଁ। ପ୍ରୋଗ୍ରାମ ମାନେ ତାକର ଗାଁରେ ଆମେ ପରିବେଷଣ କରୁଛୁଁ, ପରିବେଷଣ କରି କରି ଆଉଛୁଁ, ଲୋକଙ୍କୁ ଖୁଶ କରି ପାରୁଛୁଁ, ଯାହା ଆମର ଶକ୍ତି ଅନୁସାରେ ଯାଉଛୁଁ, ଭଗବାନଙ୍କର ନାମ ଗାଇକରି ଆଉଛୁଁ। ଏତ୍କି ବରଷ ହେଲାନ ତ ଗାଇ ଗାଇ ଚାଲିଛୁଁ। କେତେ ଦିନ ତକ୍ ଭଗବାନ ଚଲାବେ ଯେ ଚାଲିଥାଉଁ। ଆଉ ପରିବାର ଛୁଆ ପିଲା ଭଲ୍? ଛୁଆ ପିଲା ସବୁ ଭଲ୍ ଅଛନ୍, କୌଣସି ପ୍ରକାର ହେନ୍ତା ଅସୁବିଧା ନାଇଁ। ମଝି ମଝିରେ ବି ଟିକେ ଟିକେ ସର୍ଦି ଖାଁସି ଖାଁସି ହଉଛେ ଟିକେ ଟିକେ। ଟିକେ ଟିକେ ହେବା। ସମସ୍ତଙ୍କୁ ତ ରୋଗ ବେମାର ନାଇଁ ଲାଗିଛେ କେଁ ଦୁନିଆତି? ହଁ। ହେଁ? ଆର୍ ନାଇଁ ରୋଗ ଲାଗଲା ତ ଦୁନିଆତି ଆମେ ଚଲି ବି ନାଇଁ ପାରୁ। ଲାଗବାର କେ ପଡବା। ଛୁଆ ମାନେ ୟାନେ ପାଠ ସାଠ ଟିକେ ପଢୁଛନ୍। ବଡ ବଡ ଖାଇ। ହଁ, ବଡ ବୋଇଲେ ମୋର ତ ମ୍ୟାରେଜ କରବାର ବହୁତ ଲେଟରେ ମ୍ୟାରେଜ କଲି। ଇ ଭଗବାନଙ୍କର ନାମ ଗାଇବାର ଲାଗି। ଗାଇବାର ଲାଗି। ଭଗବାନଙ୍କର ଇଚ୍ଛା, ଯେତେବେଲେ ମତେ 1ରୁ 2 କଲେ, ସେତେବେଲେ ମୁଇଁ 2 ହେଇଛେଁ। 2ରୁ 3, 4, 5, ୟାନି ପାଞ୍ଚଟା ଆମେ ଅଛୁଁ ସମସ୍ତେ ପରିବାର ଥି। ଗୁରୁ, ମଝିରେ କୀର୍ତ୍ତନ ଜଗତରେ ଯେତେବେଲେ ସାତପଲିଆ ନାଁ କମେଇଥିଲା, ସାତପଲିଆ, ସାତପଲିଆ ହଉଥିଲେ ପାଗଲ। ହେତେବେଲେ ନୁ ଆଜି କୀର୍ତ୍ତନକେ କାଁ ଫରକ ପଡୁଛେ? ବହୁତ ଫରକ ପଡୁଛେ, ଟିକେ ରଞ୍ଚି ବି ନାଇଁ। ଫିର ବି? ଆଗୋ ଯେନ୍ ହିସାବରେ କୀର୍ତ୍ତନ କରୁଥିଲୁ, ଆରୁ ଲୋକମାନେ କୀର୍ତ୍ତନକେ ଯେତ୍କି ଆଗ୍ରହରେ ଦେଖୁଥିଲେ, ଶାନ୍ତି ବୋଲବାର ଜିନିଷଟେ ସେମାନେ ପୁରା ପାଇ ପାରୁଥିଲେ। କୀର୍ତ୍ତନ ଆମେ ଯେତେବେଲେ ମୁଇଁ କୀର୍ତ୍ତନ ପହେଲା ଆରମ୍ଭ କଲି, ଆମର ସାତୁପାଲି ଗାଁ ଥି ମୋର୍ ଦାଦା ଜଣେ ଗୁରୁ ଏ, ବିଖ୍ୟାତ କଳାକାର ଏ, ଯିଏ କି ବିରଞ୍ଚି ମଟାରୀ। ସେମାନେ କୀର୍ତ୍ତନ କରୁଥିଲେ, ତାଙ୍କର୍ କୀର୍ତ୍ତନକେ ମୁଇଁ ପିଣ୍ଡାରେ ଯାଇକରି ବସେଁ, ଦେଖେଁ। ମୁଇଁ ସେତେବେଲେ ଛୋଟ୍ ଥିଲି, ପଢି ଯାଉଥିଲି, ହାଫ୍ ପ୍ୟାଣ୍ଟଟେ ପିନ୍ଧୁଥିଲି। ତ ସେ କୀର୍ତ୍ତନ ଦେଖି ଦେଖି ଆସେଁ, ଆର୍ ଯେନ୍ ଗୀତ୍ ମତେ ପସନ୍ଦ ଲାଗେ, ସେ ଗୀତ୍କେ ମୁଇଁ ଘୁଷୁଥାଏଁ ମନେ ମନେ ଛୋଟ୍ ବେଲୁ ଇଟା। ମନ ଭିତରେ ନାଇଁ? ମନ ଭିତରେ ତାହାକେ ସେ ଗୀତ୍କେ ରଖିଥାଏଁ। ଆର୍ ଦେଖିଯାଏଁ ମୁଇଁ ଖାଲି। ବୁଝଲେ କି ନି? ତାପରେ ଧୀରେ ଧୀରେ କରି, ଧୀରେ ଧୀରେ କରି, ଧୀରେ ଧୀରେ କରି ଆମର୍ ଗାଁରେ କୀର୍ତ୍ତନ ମାନେ ନାଚି ଯାନ୍, ଆମେ ଦେଖି ବି ଯାଉଁ ପାଖେ ପାଖେ। ସେନୁ ଦେଖିକରି ଆସଲେ ଆମର୍ ଗୁଟେ ମନର୍ ଗୁଟେ ଦୁସରା ଭାବନା ଆସେ ଯେ ଆମର୍ ଗାଁ ଲୋକେ କେନ୍ତା କୀର୍ତ୍ତନ କଲେ, ସେ ଗାଁ ଲୋକେ କେନ୍ତା କୀର୍ତ୍ତନ କଲେ, ଦୁହି କଟା ଦେଖିକରି ଆସୁଁ। ଆମେ ସମସ୍ତେ ପିଣ୍ଡା ମାନକୁ ବସିକରି କଥାବାର୍ତ୍ତା ଲାଗୁଁ। ଇନ୍ତା ହିସାବ ନ ଆମର୍ ମନ ଭିତରକେ ସେ ନାମ କୀର୍ତ୍ତନଟାକ ପଶି ଯାଉ। ପଶି ଯାଇଛି। କେନ୍ ବୟସ ନାଚୁଥିଲେ କୀର୍ତ୍ତନଟା? ବୟସ ବେଲେ ମୁଇଁ ବହୁତ ଛୋଟ ବେଲୁ କୀର୍ତ୍ତନ ଆରମ୍ଭ କଲିନ। ଫିର ବି ପହଲା ମତେ କିଛି ନାଇଁ ହେଲା ଗଲେ ମୁଇଁ 20 ବରଷ ନୁ ଆରମ୍ଭ କରିଦେଲି। ଶିଖବାରଟା 18 ବରଷ ନୁ ମୁଇଁ ଆରମ୍ଭ କରିଛେ। 18। ନାଚିବା 20 ବର୍ଷ, 2 ବର୍ଷରେ। 2 ବର୍ଷରେ ମୁଇଁ ଷ୍ଟାଣ୍ଡ କରିଛେ, ବୁଝଲେ କି ନି? ଆଉର୍ ଆମେ ଏନ୍ତା ବେକାରୀ ପିଲାମାନେ ଯାଇକରି ବେଲ୍ ବୁଲନେ ଛକେ ବସୁଁ। ତ ସେନ ଜଣେ ଆମର ଭାଲଗୁଡ଼ିଆରେ ଗୁଟେ ଗୁରୁ ଥିଲେ, ଯେ କି କାର୍ତ୍ତିକ ପ୍ରଧାନ ବାୟକ, ବାଘ ବଜଉଥିଲେ, ତାଙ୍କର ବି ବହୁତ ନାଁ କାର୍ତ୍ତିକ ପ୍ରଧାନ। ସେମାନେ ଆସିକରି, ପିଲାମାନେ ତୁମେ ସବୁ ବୁଲୁଛ, ବେକାରୀ ବୁଲୁଛ, ବେଲ୍ ବୁଲନେ ବସ୍ତା ଘାଏ ଘାଏ ନାମ କୀର୍ତ୍ତନ ଗାଏତା ବୋଲିକିରି ଆମକୁ ପିଲାମାନକୁ ସବୁ ମତେଇ ବସଲେ। ମତେଇ ବସଲେ, ଖୋଲ୍ ନାଇଁ ଥାଇ ଗାଁରେ, ସେ ନିଜେ ଖୋଲ୍ ଆନଲେ, ନିଜେ ଆସିକିରି ଆମକୁ ଡାକନ୍ ଘର ମାନକୁ, ଆସ ବସମା କୀର୍ତ୍ତନ କର୍ମା ବୋଲନ୍। କିଏ ଗାଏବା ବୋଇଲେ ତ ନାଇଁ, ସହଦେବ ଗାଏବା। ମୁଇଁ ବି ସେତ୍କି ବେଲକେ ନାଇଁ ଜାନୁଥାଇ କାଣା ଗୀତ ଗାଏବାରଟା, କାଣା କିଛି ହରିବୋଲ ପକେଇ ବି ନାଇଁ ଜାନୁଥାଇ। ତ ସେ ହିସାବରେ ଗାଁରେ ଧୀରେ ଧୀରେ କରି ଯେତେବେଲେ ଆମେ ଶିଖଲୁ, ମୋର୍ ଦାଦା ଆସିକିରି ସବୁ ହରିବୋଲ ପକାବାରଟା ଶିଖାଲେ, ଗାନା ଗାଏବାରଟା ବି ଶିଖାଲେ। ମୋର୍ ଦାଦା ହଉଛନ୍ ଅସଲ ଗୁରୁ ମୋର୍। ନିଜର ଗୁରୁ। ନିଜର ଗୁରୁ, ବିରଞ୍ଚି ମଟାରୀ, ବୁଝଲେ କି ନାଇଁ? ତାକର୍ ନୁ ହେଇକିରି ଆର୍ ଗାଁର ମାଟି ମାତା, ଗାଁର ଗ୍ରାମ ଦେବୀ, ଦେବୀ ଦେବତାଙ୍କର ଆଶୀର୍ବାଦ ନୁ ମୁଇଁ ଏତ୍କି ଉନ୍ନତି କରି କରି ପଶ୍ଚିମ ଓଡ଼ିଶାରେ ନାଁ କମେଇଛେ। 30 ବର୍ଷ ଖଣ୍ଡେ ହେଇଯିବା। ମୁଇଁ 36 ବରଷ ହେଲାନ କୀର୍ତ୍ତନ କରବାର। 36 ବରଷ। 36 ବରଷ ହେଇଗଲାନ। ତ ଆଘ ଯେନ୍ ଡିମାଣ୍ଡ କରୁଥିଲେ କୀର୍ତ୍ତନରେ, ଆଉ ଏବେ କେତେ ଡିମାଣ୍ଡ ଅଛେ, ମାନେ ସେ ଡିମାଣ୍ଡ ଭିତରେ ଅନ୍ତର କାଣା ରହୁଛେ? ବହୁତ ପାର୍ଥକ୍ୟ ରହୁଛେ। ଆମେ ଯେତେବେଲେ କୀର୍ତ୍ତନ କରୁଥିଲୁ, ସେତ୍କି ବେଲକେ ଆମେ ଚାଲିକିରି ଯାଉଥିଲୁ। କୀର୍ତ୍ତନ ନାଚି। କୀର୍ତ୍ତନ ନାଚି। ଯେ ଆମକୁ ଯେତେବେଲେ, ଆଗ ତ ମୋବାଇଲ ଜମାନା ନାଇଁ ଥାଇ। ନାଇଁ ଥାଇ। ସବୁ ଗାଁ କେ ଗାଁ, ଗାଁ କେ ଗାଁ ଆଗ କଲ୍ ଦେଇ ଆସନ୍। ଇ ଗାଁ ସେ ଗାଁ କେ ନାଇଁ? ହଁ। ତ ଆମକୁ ଫୁଲ ଦନେ ଲିଆ ଆଉ ଏନ୍ତା ଚନ୍ଦନ ଫନ୍ଦନ ଫୁଲ ଫୁଲା କରି ଦନା ଟିକେ ଦେଇ ନେଇକରି ଟଙ୍କାଟେ ସେତି ଆଡଭାନ୍ସ ଦିଅନ୍। ବୋଲେ ଆଜିକାଲି କେନ୍ତା କଲ୍ ଦଉଛନ୍? ଆଜିକାଲି ଆଡଭାନ୍ସ କେତେ ନେବ ବୋଇଲେ 5000 ଛାଡ଼ି ନେଇଥ କି 10,000 ଛାଡ଼ି ନେଇଥ ମୋବାଇଲ, ୟାନି ଫୋନ ପେ କରି ନେଇଥ ବୋଲଛନ୍। ଫୁଲ ଚନ୍ଦନ ଜମାନା ଗଲା। ହଁ, ଫୁଲ ଚନ୍ଦନ ଜମାନା ପଲେଇ ଗଲା। ଆର୍ ଆଗର୍ କୀର୍ତ୍ତନ କେ ଆମେ ଦେଖସୁଁ, ଆର୍ ୟାନି ବର୍ତ୍ତମାନ ଆମେ କରୁଛୁ କୀର୍ତ୍ତନ, କିନ୍ତୁ କୀର୍ତ୍ତନ କରବାର୍ ଲାଗି ଆମକୁ ବହୁତ ଦୁଃଖ ଲାଗୁଛି। କାହିଁକି? ଦୁଃଖ ବୋଇଲେ ଆମେ ଯେନ୍ ଜିନିଷ ଗୁଡାକ ଦେଇ ଦେବାର କଥା, ସେ ଜିନିଷ ଗୁଡାକ ଆମେ ଦେଇ ନାଇଁ ପାରବାର୍ କି। କାଁ କରି ଦର୍ଶକ ମାନଙ୍କର ଲାଗି। ମାନେ କୀର୍ତ୍ତନ ଆଗର ଏବେ କୀର୍ତ୍ତନ ଭିତରେ ଦର୍ଶକ ବି ବଦଲିଛନ୍ ଆର୍ କୀର୍ତ୍ତନିଆ ବି ବଦଲିଛନ୍। ହଁ, ସବୁ ବଦଲି ଯାଇଛି। ତ ପୁରୁଣା କୀର୍ତ୍ତନ ଯେନ୍ ଭୁଲି ଗଲେ ଲୋକ୍, ସେଟା ଫିରବା କେନ୍ତା କରି? ପୁରୁଣା କୀର୍ତ୍ତନ ଫିରବା, ଆମେ ଧରୁନ୍ ଆପଣଙ୍କର ଗାଁ କେ କୀର୍ତ୍ତନ ଡାକଲି। ତ ଆପଣଙ୍କର ଗାଁରେ ଯଦି ଆମକୁ ଯେନ୍ ଧାରାରେ କୀର୍ତ୍ତନ କରେ ବୋଲବେ, ସେ ଧାରାରେ କୀର୍ତ୍ତନ କରମୁ। ନିଜର ଇଚ୍ଛାରେ ନାଇଁ ହେଇପାରବା। ନିଜର ଇଚ୍ଛାରେ ନାଇଁ ହେଇପାରବାର୍ କି। କିନ୍ତୁ ନିଜର ଇଚ୍ଛାରେ ଯଦି ଆମେ କୀର୍ତ୍ତନ କରବାର୍ ଲାଗି ଗଲେ, ଅଡିଏନ୍ସ କାଣା କରୁଛନ୍ ଆଜ୍ଞା, କିଏ 10 ଟଙ୍କା ଧର, କିଏ 20 ଟଙ୍କା ଧର, ହେ ସମ୍ବଲପୁରୀ ଗା, ସେ ସମ୍ବଲପୁରୀ ଗା, ସେଟା ଓଡ଼ିଶୀ ଟିକେ ଛାନ୍ଦ କି ଚମ୍ପୁ ଟିକେ ଗା ବୋଲିନେଲେ ସବୁ ଏଥରକ ଇଆଡ଼େ ସିଆଡ଼େ ଚେରେ ମେରେ, ଚେରେ ମେରେ ଲୋକ୍ ହଉଛନ୍। କିନ୍ତୁ ଆମେ ଗାଉଛୁ। ବାଧ୍ୟ। ଆମେ ବାଧ୍ୟ ଗାଉଛୁ, ଲୋକ୍ ନାଇଁ ଶୁନଲେ ଗଲେ ଗାଉଛୁ ଆମେ। ଗୁଟେ ଗ୍ରାହକଟେ ଯଦି ଚାହିଁବେ ବେଲେ ସେ କୀର୍ତ୍ତନ ବଦଲି ନାଇଁ ପାରେ? ଯଦି ସିଓର, ସିଓର, ସିଓର। ଟଙ୍କାଟେ ଜଣେ ମାରିଦେଲା, 20 ଟଙ୍କା ମାରିଦେଲା, ଏଟା ଗାଅ, ଯଦି ସେ କହିପାରିଲା ପେଣ୍ଡାଲରେ ଯେ ଆମେ ଗୀତ ଗାଇ ନାଇଁ ପାରୁ, ଏ ଗୀତ ଆମର କୀର୍ତ୍ତନରେ ନାଇଁ ସମାଜରେ। ତ ସେଟା ଯଦି କହିପାରିଲେ କାଁ ବଦଲି ପାରବା? ପୁରା ବଦଲିବା। ଜଣେ ଯଦି, ଆମେ ପଇସାକେ ନାଇଁ ଚାହବାର୍ କି, ଆମେ କୀର୍ତ୍ତନ କେନ୍ତା କରି ଦର୍ଶକ ମାନଙ୍କୁ ଭଲ୍ କୀର୍ତ୍ତନ ଦେଖାମୁ, ଆମର୍ ମନ ଭିତରେ ସେଟା ହିଁ ଅଛି। ବୁଝଲେ? ସେ ପୁରୁଣା କୀର୍ତ୍ତନ କେ ଇହାଦେ କର ବୋଇଲେ ବି ଆମେ କରିପାରମୁ। ବୁଝଲେ କି ନାଇଁ? କିନ୍ତୁ ଏବେ ଶୁଣବାର୍ ଲାଗି ମିଲଛେ ମଝିରେ ଯେ ସାତବୁଲା କୀର୍ତ୍ତନ ବନ୍ଦ କରିଦେଇଥିଲେ ବୋଲିକିରି। ନାଇଁ, ମୁଇଁ କୀର୍ତ୍ତନ କେଭେ ବନ୍ଦ ନାଇଁ କରି। ମୁଇଁ ହଉଛେ ଭୀଷ୍ମ ବାଗିଲଟା। ବୁଝଲେ? ଭୀଷ୍ମର ଯେନ୍ତା ଇଚ୍ଛା ମୃତ୍ୟୁ, ମୁଇଁ ମୋର୍ ହିସାବେ କୀର୍ତ୍ତନ କରୁଛେ ଇହାଦେକା। କିନ୍ତୁ ଅଫୁଆ ଥିଲା ଏଟା। ଯେନ୍ତା ମିଥ୍ ଥିଲା, ଯେନ୍ଟା କି ଲୋକ୍ ଫେଲେଇଥିଲେ ଯେ ସାତବୁଲା କୀର୍ତ୍ତନ ବନ୍ଦ କରିଦେଇଛେ ବୋଲି। ମଝିରେ ମୋର୍ ଟିକେ ଦେହର ଗଡ଼ବଡ଼ ଥିଲା, ସେଥିର୍ ଲାଗି କୀର୍ତ୍ତନ ନାଇଁ କରେ ବୋଲିକିରି ମୁଇଁ ଗୁଟେ ବରଷ ଟିକେ ନାଇଁ ପାରଲି କରି। ମୋର୍ ଟିକେ ଶରୀରର ପ୍ରୋବ୍ଲେମ, ବେମାର ଟେ ବାହାରଲା, ତ ସେ ବେମାର କେ ଟ୍ରିଟମେଣ୍ଟ କରି କରି ମୁଇଁ ଗୁଟେ ବରଷ ଟିକେ ଥାକଲି। ଆଉ ଗୁଟେ ବରଷ ଟିକେ ନଚା ନଚି ଏତେ ନାଇଁ କରି। ଗୁଟେ ବର୍ଷ ବନ୍ଦ ଥିଲା। ହଁ, ସେଇ ବର୍ଷ ନାଇଁ ନାଚି ବୋଇଲେ ଚଲେ, ଗୁଟେ କି ଯୁଡ଼େ ନାଚଲି, ବେଶୀ ନାଇଁ ନାଚି। ଦର୍ଶକ ମାନେ ସବୁ ଡିମାଣ୍ଡ କରନ୍ ଯେ ସାତବୁଲିଆ କେ ଗୁଟେ ଗୀତ ଲାଗି। ମହଲଝାରେ ବରସିଲା ପାନି। ହଁ। କାରଣ ସେ ଗୀତରେ ସାତବୁଲିଆ ନାଁ କମେଇଦେଲେ? ମୁଇଁ ହେଟା କହି ନା ପାରେ। ଦର୍ଶକ କହିପାରବେ। ହେଟା ଦର୍ଶକ କହିପାରବେ ଆଜ୍ଞା। କାଁ କରି ଆମେ କୀର୍ତ୍ତନ ଯିମୁ ନାଚି, ଆମର୍ କୀର୍ତ୍ତନ ପରିବେଷଣ କରିନେମୁ ସେନ। ଆମର୍ ଯେତ୍କି ଗୀତ ଗାଇବାର କଥା ଗାଇନେମୁ, ପଲେଇ ଆସ୍ମୁ, ସେଟା ଦର୍ଶକ ମାନଙ୍କର ଉପରେ ସବୁ ଆମେ ଛାଡ଼ି ଦେସୁଁ। ସେମାନଙ୍କୁ ଯଦି ସେମାନେ ବଲବେ କି ନାଇଁ, ଇ ଗୀତଟା ଭଲ୍ ଗାଏଲା, ସେ ଗୀତଟା ଗାଇ ନାଇଁ ଜାନଲା, ସେଟା ତାକର୍ ଉପରେ ଡିପେଣ୍ଡ କରୁଛେ। ତାକର୍ ଉପରେ ଇଚ୍ଛା। ତ ଯେତେବେଲେ କୀର୍ତ୍ତନ କଲେ, କେନ୍ ଗାଁ ପହେଲା କଲ୍ ପାଇଥିଲେ? ମୁଇଁ ସୋର୍ ଅଛେ, ମୁଇଁ ଯେତେନୁ ଷ୍ଟାର୍ଟିଂ ଯେତେବେଲେ କଲି, 131 ଟଙ୍କାରେ କୀର୍ତ୍ତନ କଲ୍ ଧଇଲୁ। 131। 131 ଟଙ୍କାରେ। ଯେନ୍ଟା କି ତାର୍ ମାନେ ଆମର୍ ଝିଲମିଣ୍ଡା ରଙ୍ଗାଟିକରା ବୋଲସନ୍। ଆର୍ ସେଇ ଜାଗାରେ 131 ଟଙ୍କାରେ ଦେଇକରି ଆମେ ସେନ କୀର୍ତ୍ତନ ନାଚଲୁ। ସେତ୍କି ବେଲକେ ଆମର୍ ତାଲ ମାନ ଓଡ଼ିଶୀ ଛାନ୍ଦ ଚମ୍ପୁ ଉପରେ ବେଶୀ ଆଧାରିତ ଥିଲା। ଥିଲା। ଆଉ ଗାଁ ମାନକୁ ଆଗ ନଗର କରୁଥିଲେ, ଆମେ ନଗର କରିକରି ଭାଁରେ ବୁଲିକରି ଆସଲେ ସେନ ଫେର୍ ଦୁଧିପାର ବୈଠକି କରୁଥିଲୁ। ଯେନ୍ ବୈଠକି କରୁଥିଲୁ, ସେତ୍କି ବେଲକେ ଆମର୍ ସମ୍ବଲପୁରୀ ହେତେ ଟିକେ ନାଇଁ ଚଲୁଥାଇ। ଆମର୍ ତାଲ ମାନ ଉପରେ ଚଲୁଥିଲା କିମ୍ବା ଭଜନ ଫଜନ ଚଲୁଥିଲା, ଗୁଟେ ଗୁଟେ ସମ୍ବଲପୁରୀ ବିଲ୍ ଚାଲୁଥିଲା। ଯେନ୍ଟା ଚାଲିଥିଲା, ଟିକେ ନାଁ ଥିଲାଟା, ବୁଝଲ କି ନି? ମୋର୍ ଇହାଦେ ବି ମନେ ଅଛେ ଆଗର୍ ଗୀତ ମାନେ ସମ୍ବଲପୁରୀ ମାନେ, ବୁଝଲ କି ନି? ଗୁଟେ ଯୋଡ଼େ ହେବା ଯଦି ଶୁନା। ହଁ। ନାଇଁ ଦେଖି କଲା କାନୁକେ, ନାଇଁ ଚିନି ମୁଇଁ ବେନୁ ପାନିକେ। ନାଇଁ ଦେଖି କଲା କାନୁକେ, ନାଇଁ ଚିନି ମୁଇଁ ବେନୁ ପାନିକେ। ଶୁନିଛେଁ ତାର୍ କଲା କରମ୍, ଜାନିଛେଁ ତାର୍ ମନର୍ କଥାକେ, ଜାନିଛେଁ ତାର୍ ମନର୍ କଥାକେ। ଇଟା ଗୁଟେ ସମ୍ବଲପୁରୀ ସ୍ୱର ଏ। ପୁରୁଣା ଗାନା ସବୁ। ବହୁତ ପୁରୁଣା ଗୀତ, ମନେ ନାଇଁ ନ, ଏତ୍କି ମନେ ରଖବାରଟା ଗଲେ ମୁଇଁ ବି ବହୁତ ବଡ଼ କଥା। ବହୁତ ଖୁସି ହଉଛେଁ ମୋର୍ ନିଜେ ନିଜକେ। ବୁଝଲ କି? ମାନେ କୀର୍ତ୍ତନ ଯେତ୍କି ପୁରୁଣା ହଉଥିବା, ସେତ୍କି ମିଠା ଲାଗୁଥିବା। କୀର୍ତ୍ତନ ଯେତେ ପୁରୁଣା ହଉଥିସି, ସେତେ କୀର୍ତ୍ତନ ମଜା ଲାଗୁଥିସି। ଦର୍ଶକ ମାନଙ୍କର ସବୁବେଲେ ଗୁଟେ ଆଜିକାଲି ରହୁଛେ ଯେ କୀର୍ତ୍ତନିଆ ମାନେ କୀର୍ତ୍ତନ ଠିକ୍ ସେ ନାଇଁ କରବାର୍ ବୋଲିକିରି ଚ୍ୟାନେଲ ମାନକେ ବହୁତ ସାରା ଆସୁଛେ। ଆଉ ଓଡ଼ିଶୀ ଚମ୍ପୁ ଗାଇବାଟା ଭୁଲି ଗଲେନ ବୋଲି ଶୁନବାର୍ କେ ମିଲୁଛେ। କେତେ ଦୂର ସତ୍ ଏ? ଓଡ଼ିଶୀ ଛାନ୍ଦ ଚମ୍ପୁ ଓଡ଼ିଶୀ କଲାକାର ଜୀବନରେ ମରିଗଲେ ଭୁଲବା। ତାକୁ ଭୁଲି ନା ପାରେ। ସେ ଭୁଲି ନା ପାରେ। କଲାକାର ସବୁବେଲେ ଛାନ୍ଦ ଚମ୍ପୁ ଓଡ଼ିଶୀ ତାର ଅନ୍ତର ଭିତରେ ସେ ଭରିକରି ରଖିଛି, ଭରିକରି ରଖିଛି। ଗୁଟେ ଗୁଟେ ରାଜ୍ ବୈଠକୀରେ ବିଷୟବସ୍ତୁ ଆଲୋଚନା କରି କରି ଖାଲି ଛାନ୍ଦ ଚମ୍ପୁରେ କୀର୍ତ୍ତନ କର ବେଲେ ବି ପୁରୁଣା ଗାୟକ ମାନେ ସମସ୍ତେ ସକାଳ ପୁଆ ତକ୍ କରିପାରବେ। ଆମର ନୂଆ ଭାଇ ମାନେ ବି ଯେତ୍କି ବାହାରିଛନ୍, ହଁ, ସେମାନେ ବି ଚାହିଁଲେ କରିପାରବେ। କିନ୍ତୁ କରବାର୍ ନି କାଁ ହେଲା ଯେ? କରବାର୍ ନାଇଁ ବେଲେ, ଟିକେ ଇହାନିକା ମଡର୍ଣ୍ଣ ଯୁଗ ଚାଲଲା। ଆଲବମ ଗୀତ ଶୁନଲେ, ସମ୍ବଲପୁରୀ ଗୀତ ଶୁନଲେ, କିଏ କହୁଛେ ଉମାକାନ୍ତ ବାରିକର ଗ, କିଏ କହୁଛେ ରୁକୁ ସୁନାରଟା ଗ, କିଏ ବୋଲୁଛେ କି ନି ଆମର ଜିତେନ୍ଦ୍ର ହରିପାଲର ଗୀତ ଗ, କିଏ କହେଲା ଶତ୍ରୁଘ୍ନ ଲୋହାର, ଏନ୍ତା କଲାକାର ମାନେ ଯେନ୍ ଶାନ୍ତନୁ, ନୂଆ ନୂଆ ସମ୍ବଲପୁରୀ ମାନେ ବାହାରି ପଡଲେ, ଆଉ କାଁ କରବେ, ସେମାନେ ଶୁନବାର୍ ଲାଗି ଆଗ୍ରହ, ଆମକୁ ଗ ବୋଲବେ, ଆମେ ବାଧ୍ୟ ଗାଏମୁ। ବାଧ୍ୟ ଗାଇବାକୁ ପଡବା। ଇହାଦେ ଉମାକାନ୍ତ ବାରିକର ଯେନ୍ତା ଗୀତ ମାନେ ବାହାରିଛେ, ହେଁ, ସେ ଗୀତ ମାନେ ଲୋକ୍ ମାନେ ଚାହୁଁଛନ୍ ଯେ ଶୁନବାର୍ ଲାଗି। ହେଁ? ପହେଲା ଆମେ ମହାଦେବ କେ ଜୁହାର କରୁଛେଁ, ଯେନ୍ ବଲସନ୍ ଗୁଟେ ସମ୍ବଲପୁରୀ ଗାଏସନ୍। ହଁ। ସେ ତ ଇଏ ମାର୍କେଟ ନେଇ ଯାଇଛି। ତ ଗାଇବାର ବାଧ୍ୟ। ସେଟା ଗାଇବାର ଲାଗି ବାଧ୍ୟ। ହେନ୍ତା ଆମକୁ ସବୁ ଗୀତ କେ ରଖବାର୍ କେ ପଡୁଛି। ଆମେ ଦୁକାନ ଟେ ଦେଲେ, ଦୁକାନେ ସବୁ ସାମାନ ଆମେ ରଖମା ବେଲେ ଯାଇକରି ଦୁକାନ ଚଲବା। ଚଲବା ତ ବନ୍ଦ। ହଁ। ଆର୍ ଆଜିର ଗ୍ରାହକ ଟେ ଆଏବା, ଚିନି ଅଛେ? ନାଇଁ ନ। କାଲକେ ଗ୍ରାହକ ଟେ ଆଏବା, ଚାହା ଅଛେ? ନାଇଁ ନ। ହେନ୍ତା ନାଇଁ ନ ବୋଲୁଥିବା ବେଲେ ଆର୍ ଦୁକାନ ଚଲବା କି ନ? ଏଟା ତ ହେନ୍ତା କୀର୍ତ୍ତନ ବି ସବୁ ଜିନିଷ କେ ଆମକୁ ରଖବାର୍ କେ ପଡୁଛି। ତ ଏତ୍କି ଭିତରେ ଯେନ୍ ନାଚିଲେ ରଙ୍ଗୀନ କୀର୍ତ୍ତନରେ, ନାମ କୀର୍ତ୍ତନ କି ବୈଠକ କୀର୍ତ୍ତନ କରବାର୍ ଲାଗି ଭଲ୍ ଲାଗ୍ସି? ମତେ ଦୁହିଟା ଭଲ୍ ଲାଗ୍ସି। ନାମ ମଣ୍ଡଳୀଟା ଯେନ୍ତା ନାମ ସ୍ୱର ଗୁଡାକ ପକେଇକରି, ନାମଟା ହଉଛେ ଆମର ମେନ୍ ଏ। ନାମ ସ୍ୱରଟା। ନାମ ସ୍ୱରଟା। ନାମ ସ୍ୱର କେ ପକେଇକରି, ତାକେ ତାଲ ମାନ ନେଇକରି, ପିଲାମାନଙ୍କର ଡ୍ୟାନ୍ସ ନୁ ଧରିକରି, ସବୁକେ ନେଇକରି ଆମେ ଯେନ୍ ଗଠିତ କରୁଛୁଁ, ସେଟା ହଉଛେ ଆମକୁ ବହୁତ କଠିନ ଏ। ଆଉ ବୈଠକୀ କୀର୍ତ୍ତନଟା ଆମକୁ ସବୁଥି କଡ଼ା ଅଛି, କିନ୍ତୁ ବୈଠକୀ କୀର୍ତ୍ତନଟା ନାମ ଅପିନୁ ବୈଠକୀଟା ଟିକେ ଆଉ ଟିକେ ମଜା ଲାଗ୍ସି। କାଁ କରି ମଜା ଲାଗ୍ସି? ଆମେ ଦୁଇ ପଦ କହି ପାରମୁ। ଘିଚା ଟନା ଟିକେ ହେଇପାରମୁ। ହେଇପାରିଲେ ମଜା। ହଁ, ଘିଚା ଟନା ବେଲେ କାଣା? ଶାସ୍ତ୍ର ମତରେ। ଶାସ୍ତ୍ର ମତରେ, ପୁରାଣ ମତରେ। ଆର୍ ଆମେ କୌଣସି ବ୍ୟକ୍ତିଗତ ଆଲୋଚନା ନାଇଁ କରୁ, ହୁଡ଼ା କୁଦା ଏ ସବୁ ଆମ ଟୁଣୁ ଟିକେ ଭଗବାନ କେ ଆମେ ଜୁହାର କରସୁଁ, ପ୍ରଭୁ ଟୁଣେ ଟିକେ ନା ବାହାର କରବୁ ବୋଲସୁଁ। ଭଗବାନ ଉପର ବାଲାକେ ଆମେ ସାକ୍ଷୀ ରଖିଥିସୁଁ ସବୁବେଲେ। ତ ଆଉ ଗୁଟେ କଥା, ଇଏ ରଙ୍ଗୀନ କୀର୍ତ୍ତନ ଯେତେବେଲେ ନାଚୁଥିଲା ଗୋ, ଆମେ ଦେଖିଥିଲୁ ଛୋଟ ଛୋଟ ଥିଲା ବେଲେ ଯେ 20ଟା, 25ଟା, 30ଟା ପିଲା ନାଚୁଥିଲେ। ଏବେ ଆଠଟା, ଛଅଟା, 10ଟା, ତାନୁ ବେଶୀ ନାଇଁ ଯିବାର। କାରଣ କାଣା ଯେ ରୋହିଂ କୀର୍ତ୍ତନରେ ପିଲା କମ୍ ହେବାର? ହଁ, ହେଥିର୍ କଥା ଅଛେ ଆଜ୍ଞା। ଆଗୁ ପଏସା କେହେ ନାଇଁ ନଉଥେଁ, ବିନା ପଏସାରେ ନାଚୁଥିଲୁ। ଯାହା ଇଚ୍ଛା, କିଏ 200 ଦେଲା, କିଏ 500 ଦେଲା, ପଠେଇକରି ଯାଉଥିଲୁ, ସାଇକେଲରେ ଯାଉଥିଲୁ, ଚାଲି ଚୁଲା କରି ଯାଉଥିଲୁ। ଆଉର୍ ଗାଁ ଥି ଚାନ୍ଦା କରି କରି ମୁର୍ଦୁଙ୍ଗ ମାନେ ସବୁ ସାଜୁଥିଲୁ। ତ ସେ ଟାଇମରେ କଥା ଆର୍ ଇ ଟାଇମର କଥା ବହୁତ ଅଲଗା ଅଲଗା ଏ। ଇହାନେ ବର୍ତ୍ତମାନ କାଣା ହଉଛେ, ପିଲାମାନେ ଆଜ୍ଞା ଯେନ୍ ଦିନୁ ପଏସା ନେମୁ ବୋଇଲେ, ମଜୁରୀ ନେମୁ ବୋଇଲେ, ବାହାକ ମାନେ ବାହାକ ମାନେ ଇହାନେ ଯେନ୍ ବାହାକଟେ ବଜେଇ ଯିବା, ଟଙ୍କା 2000 ନୁ 3000 ନାଇଁ ହେଲେ ନାଇଁ ଆଜ୍ଞା ବୋଲୁଛେ। ଗାଡ଼ି ବାଲା ଇହାନିକା ଯେନ୍‌କେ 2000 ଟଙ୍କା ନେବାର ଜାଗାରେ ସେଟାକେ 3500 ନାଇଁ ଦେଲେ ନାଇଁ ଯାଉଁ ବୋଲୁଛନ୍। ସବୁ ଜିନିଷକେ ଦେଖବାର୍ ପଡୁଛେ। ସବୁ ଜିନିଷକେ ଦେଖଲେ ଆଜ୍ଞା, ଇହାନେ ପଏସା ଆମେ ଡିମାଣ୍ଡ କରୁଛୁଁ, ଯେନ୍ ଆମକୁ ବହୁତ ଖରାପ ଲାଗୁଛେ। ଏତେ ପଏସା ଦେଇକିରି ନାମ ଯଜ୍ଞଟେ କରୁଛନ୍, ଯେନ୍ ଡାକୁଛନ୍ ଏତେ ଏତେ ପଏସା ଦେଇକିରି। ଆମର୍ ରଙ୍ଗୀନ କୀର୍ତ୍ତନ ତ ଆମେ ସେଥିର୍ ଲାଗି ଆଠଟା 10ଟା ପିଲା ନେଇକିରି ଆମେ ମେକଅପ୍ କରୁଛୁଁ। ଓଡ଼ିଶୀ ଯେତେବେଲେ ଗୀତ ପେଣ୍ଡାଲରେ ପଡ୍‌ସି, ବୈଠକେ ହଉ ୟା ନାମ ସୁରେ ହଉ, ହେତେବେଲେ ଓଡ଼ିଶୀ ଆଉ ଏବର୍ ଓଡ଼ିଶୀ ଅନ୍ତର ବହୁତ ଲାଗୁଛେ ଶୁଣବାର୍ ଲାଗି। ଏବେ ଯେନ୍ ଓଡ଼ିଶୀ ମାନେ ଆଉଛେ, ପାଖାପାଖି ଭଜନ ଟାଇପର ଲାଗୁଛେ ଓଡ଼ିଶୀ। ହଁ, ଅଛେ। ଓଡ଼ିଶୀ ମାନେ ଅଛେ, ବୋଲ କି ନି? ଇହାଦେ ଓଡ଼ିଶୀ ମାନେ ଅଛେ, ଭଜନଟେ ଗାଉଛେ ବୋଲବି। ବୋଲେ କି ନି? ଯେନ୍ ଓଡ଼ିଶୀ ମାନେ ଇହାନିକା ଗାଉଛୁଁ, ଏଟା ଭଜନଟେ ଗାଏଲା ବୋଲବି, ଓଡ଼ିଶୀ ଗାଉଛେ ବୋଲି ଜାନି ନାଇଁ ପାରନ୍। କଲୋ ସଜନୀ ମୋ ପ୍ରାଣ ମିତଣୀ, କଲୋ ସଜନୀ ମୋ ପ୍ରାଣ ମିତଣୀ। ଇଟା ମାନେ ଓଡ଼ିଶୀ ଏ। ଓଡ଼ିଶୀ ଏ। କିନ୍ତୁ ଇଟା ଓଡ଼ିଶୀ ନୁହେଁସି। ବୁଝଲେ କି ନି? ଓଡ଼ିଶୀ ଯେନ୍ଟା ମାନେ ସାତ ମାତ୍ରା ଥିବା, ଆଠ ମାତ୍ରା ଥିବା, ସାବେରୀ ଓଡ଼ିଶୀ ଅଛେ, ଆଶାବେରୀ ଓଡ଼ିଶୀ ଅଛେ, ସେ ଓଡ଼ିଶୀ ମାନକୁ ମାତ୍ରା ଓଡ଼ିଶୀ ମାନେ ସରଗମ ଲାଗିଥିବା, ସେ ଓଡ଼ିଶୀ ମାନେ ଗାଏଲେ ଯେତ୍କି ଓଜନ ରହେସି, ଇ ଓଡ଼ିଶୀ ମାନକୁ ଟିକେ ଏତେ ତ ସେ ଶ୍ରୋତା ମାନେ ଶୁନବାର୍ ଲାଗି ଫରମାଇଶ କରସନ୍, ସ୍ୱର ଭଲ୍ ରହୁଛେ। ରହୁଛେ ବୋଲି। ପୁରୁଣା ଓଡ଼ିଶୀ କିଛି ଅଛେ ସୁର ମନେ ଅଛେ? ଯେନ୍ଟା କି ଡିମାଣ୍ଡ ହେଇଥିବା କେବେ କେନ୍ ଗାଁରେ? ହଁ, ପୁରୁଣା। ଏବେ ତ ଦେଖୁଛ ସବୁ ମାନେ ଆମେ ଯେନ୍‌କି ବି ନାଚି ଯାଏସୁଁ, ଆଗର୍ ଗୀତ୍ ମାନେ ସବୁ ଆମେ କାଣା କରସୁଁ, ଆମକୁ ଟିକେ ଦେଖବାର୍ ଲାଗି ପଡ୍‌ସି। ଖାତା ପତର୍ ଟିକେ ଦେଖଲେ ଆମର୍ ସେ ଷ୍ଟେଜକେ ଗଲେ କାଣା ହେସି, ଆମେ ଯେତେବେଲେ ଡ୍ରେସ୍ ପିନ୍ଧି ନେମୁ, ଭଗବାନ ଗୁଟେ ଏନ୍ତା ଶକ୍ତିଟେ ଦେସନ୍ ଯେ ଆମେ ବି ଜାନି ନାଇଁ ପାରୁଁ। ନେହେଲା ଜିନିଷ୍ ବି ଝଲ୍ ଝଲ୍ ଦିଶସି। ସୁର୍ ପଡି ଯାଏସି। ପୁରା ସୁର୍ ପଡିଯିବା। ବୁଝଲ କି ନି? ଆର୍ ଆମେ ସେନୁ ଗାଇ ପାରସୁଁ। ମହାମନ୍ତ୍ର ଯେନ୍ ଉଚ୍ଚାରଣ କରସନ୍, ଅନେକ ଲୋକ୍ ମଦ ପିଇକିରି ବି କୀର୍ତ୍ତନ କରୁଛନ୍ ବୋଲି ଶୁଣବାକେ ମିଲସି। ହେଟା ଖରାପ ବୋଲି ଲୋକ କହେସନ୍। କିନ୍ତୁ ହେଟା କରବାର୍ କଥା କେଁ? ମହାମନ୍ତ୍ର ଅପମାନ ସାଙ୍ଗେ ସମାନ ଏ। ତ ସେଟା କାଣା କରାଯିବା ଅଟକାବାର୍ ଲାଗି? ନାଇଁ, ମଦ ପିଇକରି କୌଣସି ମାନେ ଆମେ ନାମଯଜ୍ଞଟେ କରୁଛୁଁ ଗାଁରେ, ବହୁତ ନିଷ୍ଠାରେ କରୁଛୁଁ। ଗାଧିକିରି ମଣ୍ଡଳୀକେ ଢୁକୁଛୁଁ କିମ୍ବା ପରିସ୍ରାଟେ ଗଲେ ବି ପାଏନ୍ ଟିକେ ଝିଟିକିରି ଢୁକୁଛୁଁ। ନିଶା ଦ୍ରବ୍ୟକେ ୟୁଜ୍ ନାଇଁ କର ସେ ଦିନା ଦୁଃଖ। ନିଶା କେହି ନାଇଁ ଖ ବୋଲିକିରି ମନା କରାଯାଏସି। ତାର୍ ଭିତରେ କିଏ ନିଶା ଖାଇକିରି ଯିବା ଆଜ୍ଞା, କିଏ ଜାନବା? ହଁ। ଆମେ ଗ୍ରାହକ ମାନେ ଯଦି ଆମେ ଗୁରୁଟେ ଲେଖା ହେଇକରି ଯଦି ଆମେ ମଦ ପିଇକିରି ଯିମୁ ବୋଇଲେ ଭଗବାନ ସେଟା ବୁଝବେ ଆମର୍ ଉପରେ। ଦର୍ଶକ ଥୋଡେ ବୁଝବେ। ଉପର ବାଲା। ଆମକୁ ତ ଦର୍ଶକ ମାନେ ମଦ ପଟେ ପିଇଦେଲେ ବି ଆଜ୍ଞା ଜୁହାର ଗୁରୁ ଜୁହାର ବୋଲବେ। ହଁ। ବୁଝଲେ? ସଦା। କିନ୍ତୁ ସେ ଦିନା ଦୁଃଖ ମଦ ପିଇବାର ମନା କାଁକରି କରାଯାଏସି? ହଁ। ସେଠି କଲିଟା ରହୁଛେ ସେ ଜାଗାରେ। ହଁ। କଲିଟା ରହୁଛେ ବୋଲିକରି ସେଟାକେ ଲାଗି ମନା କରାଯାଉଛି। ଆର୍ ପିଇବାର ଲାଗି ମନା ନାଇଁ ନ। ନାଇଁ ନ। ସେ ଟାଇମରେ ନାଇଁ ପିଇବାର କଥା ଆଜ୍ଞା। ସେ ଟାଇମଟା ନାଇଁ ପିଇବାର କଥା। ସେଠି କଲି ଅଛେ, ଯେ ମଦ ପିଇବା ସେନ କଲି ଆରମ୍ଭ ହେଇଯିବା। ସେଥିର୍ ଲାଗି ବାରଣ କରାଯାଏସି। ତ ସାତୁବଲିଆ ଗୁରୁ କେନ୍ତା ହେଲେ? ପହେଲା କାହାକେ ଶିଖାଲେ? ମୁଇଁ ଗାଁରେ ତ କୀର୍ତ୍ତନ ଶିଖଲି। ଶିଖିକରି ଗାଁରେ ଯେତେବେଲେ ଆମର୍ ଗାଁରେ ପିଲାମାନେ ସବୁ ଚାକିରି ବାକିରି କରି ପଲାଲେ, ଆମର୍ ସେଣ୍ଟ୍ରାଲ ଫାରମରେ କାମ କଲେ, ସବ୍ ଚାକିରି ପାଇଲେ। ତ ଆମର୍ ଗାଁ ଛୋଟ୍ ଗାଁ ଏ। ପିଲା ସେତେବେଲେ ବହୁତ କମ୍ ବାହାରୁଥିଲେ, 7ଟା, 8ଟା, 10ଟା ବାହାରୁଥିଲେ। ସେ ଭିତରୁ ଯଦି ଚାରଟା ଯଦି କାମ ଯଦି ଛୁଟି ନାଇଁ ମିଲଲା ବଏଲେ ଆଉ କୀର୍ତ୍ତନଟା କେନ୍ ଆଡ଼େ ନାଚି ଯିମୁ? ଏଟା ବି ସତ। ସେଥିର୍ ଲାଗି ଧୀରେ ଧୀରେ ପେଟର୍ ଲାଗି ସଭେ କାମ। କୀର୍ତ୍ତନରେ ତ ଆମେ ଯେନ୍ ଆଗୁ ନାଚି ଯାଉଥିଲୁ, ପଏସା ଘରକେ ନାଇଁ ନଉଥି। ବଏଲେ କଲ୍ ମାନେ ସବୁଦିନ ହେବା, ସବୁଦିନ ଆର୍ ଥୋଡ଼େ ନାଚି ଯାଇ ପାରବେ। ଧୀରେ ଧୀରେ କରି କୀର୍ତ୍ତନଟା ବନ୍ଦ ହେଇଗଲା। ବନ୍ଦ ହେଇଗଲା ବଏଲେ ମୁଇଁ ବି ଭଲ୍ କରି ଟିକେ କୀର୍ତ୍ତନ ନାଇଁ ଶିଖିଥାଇ ନ, ଗାଏବାର୍ ଢାଞ୍ଚାଟା ଜାନିଥିଲି, ଗାଉଥିଲି। ଆଉ ପହେଲା ମତେ ସାଲନା ଗାଁ ଥି ମତେ ଡାକ୍ ଦେଲେ, ତୁମେ ଆମର୍ ପାର୍ଟିରେ ଗୁରୁ କରମୁ ତୁମକୁ, ଆର୍ ତୁମେ ଗୀତ୍ ଗଅ ବଏଲେ। ସେ ସାଲନା ନୁ ହେଇକରି ମୁଇଁ ଏଡ଼େ ଏଡ଼େ ନାଁ କମେଇଛେଁ। ସାତଫୁଲିଆ। ହଁ, ସେନ ମୁଇଁ ଶିଖାଲି ଆର୍ ବହୁତ ନାଚଲି। ନାଚିକରି ନାଁ ହେଇଗଲା ସାତୁବାଲି, ସାତୁବାଲି ବିରଞ୍ଚିର୍ ଭାଇ, ବିରଞ୍ଚିର୍ ଭାଇ ଖାଲି ମୋର୍ ଦାଦାର୍ ନାଁ ପଡ଼େ। ଯେହେତୁ ଆଗରୁ ସେ କରି ଯାଇଥିଲେ। ହଁ, ବିରଞ୍ଚି ମଟାରୀ ବଏଲେ ପଶ୍ଚିମ ଓଡ଼ିଶା ଚହଲ ପକେଇ ଦଉଥିଲା। ଆଗର୍ ହିସାବରେ। ଆଗର୍ ହିସାବରେ। ପାଲାରେ ଗଲେ, କୀର୍ତ୍ତନରେ ଗଲେ, ତ ବିରଞ୍ଚିର୍ ଭାଇ କେନ୍ତା ଗାଉଛେ ଆନୁ, ବିରଞ୍ଚିର୍ ଭାଇ କେନ୍ତା ଗାଉଛେ ଆନୁ। ଲୋକଙ୍କର ଗୁଟେ ଦେଖବାର୍ ଗୁଟେ ସଉକ ବଢ଼ିଗଲା। ବଢ଼ିଗଲା। ତ ସେନୁ ଚାଲଲା, ମୁଇଁ ଏଥରକ ନାଚି ଡେଗି କରି ଗଲି। ତାପରେ ଏଥରକ ସଭେ ବହୁତ ଶିଖେଇ ଚାଲଲି ମୁଇଁ। ପାଖାପାଖି କେତେଟା ହେବା? ପାଖାପାଖି ହେଇଯିବା ମିନିମମ୍ 30-35ଟା ପାର୍ଟି ହେଇଯିବେ। ବୁଝଲ? ଆମର୍ ବରଗଡ଼ ଡିଷ୍ଟ୍ରିକ୍ଟରେ ବହୁତ ଟି ଅଛନ୍। 30-35ଟା ହେଲେ ମାନେ ଅଛି। କୀର୍ତ୍ତନ କରବା ସେ ବର୍ଷ ଯଦି ହେଲା 30-35, ହଁ, 30 ଗୋଟେ ବର୍ଷ ଗୋଟେ ଗାଁ ଶିଖାବାଟା। ହଁ। ଆମର୍ ସମ୍ବଲପୁର ଡିଷ୍ଟ୍ରିକ୍ଟରେ ବି ବହୁତ ପାର୍ଟି ଶିଖେଇଛେଁ, ଆଉ ବରଗଡ଼ ଡିଷ୍ଟ୍ରିକ୍ଟ, ଇ ଦୁଇଟା ଡିଷ୍ଟ୍ରିକ୍ଟ ଭିତରେ ମୋର୍ ବେଶୀ ଚଲସି। ଶିଷ୍ୟମାନେ ଅଛନ୍। ହଁ, ବେଶୀ କରି ମୋର୍ କୀର୍ତ୍ତନ ଚଲସି ଆମର୍ ଭେଡ଼େନ ବ୍ଲକ ଭିତରେ। ସେ ଏରିଆରେ ଲୋକମାନେ ମତେ ଭଲ୍ ପାଏସନ୍, ମୁଇଁ ବି ଲୋକଙ୍କୁ ବହୁତ ଭଲ୍ ପାଏସି। ଆର୍ ସେ ଆଜ୍ଞା ମାନଙ୍କର ସମସ୍ତଙ୍କର ମତେ ବହୁତ ସଉକ କରସନ୍ ଆର୍ ଦେଖବାର୍ ଲାଗି ଚାହେଁସନ୍। ତାର୍ ଭିତରେ କାଣା ଅଛେ ଯେ ସେ ମୋର୍ ମନ୍ ଭିତରେ ମୁଇଁ ବି ନା ଜାନି, ତାକର୍ ମନ୍ ଭିତରେ କାଣା ଅଛେ। ଆଜ୍ଞା ମାନକୁ ବି ମୋର୍ ଅଶେଷ ଅଶେଷ ଜୁହାର। ମତେ ଡାକିକରି ନେସନ୍, ବହୁତ ଖୁସି ମୁଇଁ ଲାଗ୍ସି ମତେ। ଯେନ୍ ହରିନାମ କେ କୀର୍ତ୍ତନ କଲେ, ତ ଅନୁଭୂତି କାଣା କରିପାରିଲେ, କାଣା ପାଇଲେ? ମୁଇଁ ଜାଣା ପାଇଛେଁ ଆଜ୍ଞା, ମୁଇଁ ବହୁତ ଖୁସି ହେ। ଏତେ ଖୁସି ଯେ ବାପରେ, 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 ମୋର୍ ଆର୍ ମୁସ୍କିଲ ହେ। ମୁଇଁ କାଣା ଖୁସି କି ନାମ କୀର୍ତ୍ତନ ଗାଇକରି, ଭଗବାନଙ୍କର ନାମ ଗାଇକରି ମୁଇଁ ଖୁସି। ମୁଇଁ ଯେନ୍ ଲୋକ୍ ଦିଟା ଯେନ୍ ପାଇଛେଁ, ମୋର୍ ସେଟା ସବୁ କୋଟି କୋଟି ଟଙ୍କା ହେ। ମତେ ମୋର୍ ଘର ଦ୍ୱାର ତ ଦେଖିଲେ ଅସଲ ସମ୍ପତ୍ତି ସେଟା ହେ। ଅସଲ ସମ୍ପତ୍ତି ମୋର୍ ଲୋକ୍ ହେ, ଦର୍ଶକ। ଦର୍ଶକ ମାନେ ମତେ ମୋର୍ ଯେତ୍କି ହେ ସବୁ ଟଙ୍କା ହେ। ଲୋକ୍ ପଇସା ବହୁତ କମାସନ୍, ଲୋକ୍ ବହୁତ କମ୍, କମ୍। ହଁ, ପଇସା ଲୋକ୍ ବହୁତ କମାସନ୍। ଲୋକ କମାଟା। କିନ୍ତୁ ଆମେ ଲୋକ୍ କମେଇଛୁଁ। ଏତ୍କି ଦିନ ତକ୍ ମହାପୁରୁ କେଭେ ବି ଆମର୍ କୌଣସି ଦୁଃଖ ନୁହେଁ ଦିଏ। ଦୁଃଖ ବୋଇଲେ ବେମାର ସେମାର ଦୁଃଖଟା ଯାଇଛେ କେଁ? ହେଟା ତ ରହେବା। କେନ୍ ବିହା ବରୁ ପଡଲା କି କେନ୍ସି କାଣା କାମଟେ ଘରେ ପଡଲା, ସମସ୍ତଙ୍କୁ ନିମନ୍ତ୍ରଣ ଟିକେ ଟିକେ ଦେଇନେଲେ, ଟଙ୍କା ଟଙ୍କାଟେ ଦେଇନେଲେ, ଦିନେ 2 ଲାଖେ ଟଙ୍କା ହେଇଯାଉଛି। ଆକେ କାଣା ଦରକାର? ଆର୍ କାଣା ନେମା? ଯେନ୍ କୀର୍ତ୍ତନ ହଉଥିଲା, ଆମେ ଯେନ୍ତାକି ଚେଷ୍ଟା କରୁଛୁଁ ଯେ ପୁରୁଣା କୀର୍ତ୍ତନ ଫିରୁ, ତ ତାର୍ ଲାଗି କାଣା କହେବେ ଚାହିଁବେ ଲାଷ୍ଟ ପଦ୍? ପୁରୁଣା କୀର୍ତ୍ତନ ଫିରାବାର୍ ଲାଗି ଆମେ ଗାୟକ ମାନେ ଯେତ୍କି ଅଛୁଁ, କିମ୍ବା ଗାୟିକା ମାନେ ଯେତ୍କି ଅଛନ୍, ଆମର୍ ହାତେ ସବୁ ରହେଲା, ଦର୍ଶକ ମାନକର୍ ହାତେ ସବୁ ରହେଲା। ଯେନ୍ ଗାଁକେ ଡାକୁଛନ୍ ସେ ଗାଁର ସବୁ ରହେଲା, ତାପରେ ପୁରୁଣା କୀର୍ତ୍ତନକେ ଆମେ ଫିରେଇ ପାରମୁ। ତ ବୁଝଲେ କି ନି? ଯିବାର ଆଗରୁ ଗୁରୁକୁ ଅନୁରୋଧ ଯେ ଫେମସ୍ ଗାନାଟା ହେଇଯାଉ। ମହୁଲ ଝାରେ ବରସିଲା ପାନି। ବାସ୍। ହଁ, ଆଜ୍ଞା ମାନେ ଗଲେ ଟାକିଥିସନ୍। ବୋଧେ ବୋଧେ ସେ ଡିମାଣ୍ଡ। ସେଠି କାଣା ଅଛେ ଯେ ମୁଇଁ ଏତ୍କି ଦିନ ତକ୍ ବି ନୁହେଁ ଜାନେ, ଲେକିନ୍ ଆଜ୍ଞା ମହୁଲ ଝାରେ ଗାଉନ୍, ଆଜ୍ଞା ମହୁଲ ଝାରେ ଗାଉନ୍। ମୁଇଁ ମହୁଲ ଝାରେ ଯେତେବେଲେ ଗାଏସି, ମୋର୍ ଟୋନ୍ ଟା ଯଦି ଭଲ୍ ଥିଲେ ଗାଏସି, ଆଉ ଟୋନ୍ ଯଦି ଭଲ୍ ନାଇଁ ଥିବା ବେଲେ ଗାଇ ନାଇଁ ପାରେ। ଆଜ୍ଞା ମାନେ, ମୁଇଁ ଜୁହାର କରୁଛେଁ ବେଲେ ବି ନାଇଁ ମାନନ୍ ସେଟା କହି ବଲବି। ଜବରଦସ୍ତି। ଜବରଦସ୍ତି କହି ବଲବି। ଯେନ୍ତା ବି ହଉ। ହଁ, ଯାହା ବି ହଉ। ତ ଆଜି ହେଇଛେ ପଦେ ଫେର୍। ଲା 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 ହୋ, ଲା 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 ରେ, ରେ ରେ ରେ, ରେ ରେ ରେ। ହରେ ତୋତେ ନୁରି ନୁରି ମୁଇଁ, ହରେ ତୋତେ ନୁରି ନୁରି ମୁଇଁ କେତେ ଦୂର ଆସିଥିଲି, ଏ ଗୌର ହରି ରେ କରୁଅଛେ ବାଇ, ଗୌର ହରି ରେ କରୁଅଛେ ବାଇ। ହର ନଦିଆ ପୁର ନାଇଁ ଯା ଛାଡ଼ି, ଝୁରି ମରି ମୁହାରେ ନିମାଇ। ନଦିଆ ପୁର ନାଇଁ ଯା ଛାଡ଼ି, ଝୁରି ମରି ମୁହାରେ ନିମାଇ। ଯାଏ କରବା ସତେ ଝୁଲେର ବେଲେ, ଗୌର ହରି ରେ କରୁଅଛେ ବାଇ, ଗୌର ହରି ରେ କରୁଅଛେ ବାଇ। ଗୌର ହରି ରେ କରୁଅଛେ ବାଇ ରେ ବାଇ ରେ ବାଇ ରେ ବାଇ ରେ ବାଇ ରେ ବାଇ। ଗୌର ହରି ରେ କରୁଅଛେ ବାଇ, ଗୌର ହରି ରେ କରୁଅଛେ ବାଇ। ଲା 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 ହୋ, ଲା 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 ରେ, ରେ ରେ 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 ରେ। ଇଟା ଥିଲା ଫେମସ୍ ଗାନା, ନାଇଁ କେଁ? ହଁ, ଏତ୍କି ଆଜ୍ଞା। ଏଥିରେ ତ ମେହନତ ଲାଗିଥିବା ନା? ବହୁତ ମେହନତ। ମେହନତ ତ ନାଇଁ ଲାଗି। ଇ ଗୀତ୍ କେ ଗାଇବାର୍ ଲାଗି ଆଜ୍ଞା ମତେ ବରଷ ବରଷ ଲାଗିଛି। ଖାଲି ଧୁନ୍ କେ ଉତରାବାର୍ ଲାଗି। ବୁଝଲେ? ସମସ୍ତେ ଗାଉଛନ୍, ଆମର୍ ଭାଇମାନେ, ଆଜ୍ଞାମାନେ ସମସ୍ତେ ଗାଉଛନ୍, ସମସ୍ତେ ଗାଇ ଜାନସନ୍। ଲେକିନ୍ ମୁଇଁ ଗୁଟେ ଯେନ୍ ଗାଏସି, ଲୋକଙ୍କର କାଣା ତାକର ଅଛେ ଯେ ମୁଇଁ ବି ନା ଜାନି, ନାହେଲେ ମୁଇଁ ଯେନ୍ତା ଗାଏସି ସଭେ ହେନ୍ତା ଗାଉଛନ୍। କିନ୍ତୁ ସତ୍ ବୋଇଲେ ବେଶୀ ପସନ୍ଦ କରସନ୍। ହଁ, କହେସନ୍, ଲୋକ୍ କହେସନ୍, ଲେକିନ୍ ମୁଇଁ ନୁହେଁସି, ମୁଇଁ ବିଲକୁଲ ନାଇଁ ଜାନେ ବଲସି। ବୁଝଲେ କି ନି? ଆଜ୍ଞାମାନେ ଯେନ୍ଟା ବିଚାର କରସନ୍ ହେଟା ଏ। ବୁଝଲେ? ଆମେ ତ ଜିତେନ୍ଦ୍ର ହରିପାଲ ନୁହେଁସି ଯେ ତାର୍ ଟୋନ୍ ରେ ଗ ବେଲେ ଗାଇ ପାରମା କେଁ? ଆମର୍ ଟୋନ୍ ରେ ଆମେ ଗାଏମା। ଯାରଟା ସେ। ଯାର୍ ଟୋନ୍ ରେ ସେ ଗାଏବା, ସମସ୍ତେ ଗାଉଛନ୍, ସମସ୍ତେ ବଢିଆ ଗାଉଛନ୍। ବୁଝଲେ କି ନି? ତ ଗୁରୁ ଯେନ୍ କୀର୍ତ୍ତନ କଲେ, ଗୁରୁ ଯେନ୍ କଲେ, ଖାଲି ଗାଁର ଗୁରୁ ନିଜ ଦାଦା କେ କଲେ କି ଆଉ କେନ୍ସି ଗୁରୁନୁ ଶିକ୍ଷା ଅର୍ଜନ କରିଛନ୍? ନାଇଁ ଆଜ୍ଞା, ମୁଇଁ ତ ଦାଦାନୁ ଶିଖଲି, ଦାଦାନୁ ଶିଖିକରି ଉଦ୍ଧବ ତ 24ଟା ଗୁରୁ କରିଥିଲି। ବଲେ ଆମର୍ ଗଠିଆପାଲି ରାଜେନ୍ଦ୍ର ବେହେରାନୁ ବହୁତ ଶିକ୍ଷା ଲାଭ କରିଛେଁ। ବିଷୟବସ୍ତୁ ତାଙ୍କର୍ନୁ ଆନିକରି ଶିଖିଛେଁ। ଅନେକ ଗୀତ ମାନେ, ଆଗ ଗୀତ ମାନେ ମୁଇଁ ତାକର୍ନୁ ସବୁ ସମ୍ବଲପୁରୀ ଗୀତ ଲେଖା ଆନୁଥିଲି, ଓଡ଼ିଶୀ, ଛାନ୍ଦ, ଚମ୍ପୁ, ପ୍ରତ୍ୟେକ। ଆଉ ତାହାକୁ ଆନିକରି ଆମେ ଗାଁରେ ତାହାକୁ ଗୁରୁ ମାନ୍ୟ କରି କରି ଗୁରୁ ହିସାବରେ ତାହାକୁ ମାନିଥିଲୁ। ଆଉ ଇହାଦେ ବି ମାନୁଛୁଁ ଗୁରୁ ହିସାବରେ। ଆର୍ ତାକର୍ନୁ ଇହାଦେ ଗଲେ ଆମେ ଶିକ୍ଷା ଲାଭ କରୁଛୁଁ। ଇହାଦେ ଗଲେ ଗୀତ ବାଦ୍ୟ ତାକର୍ନୁ ଆନୁଛୁଁ। ଆନବାର୍କେ ପଡୁଛେ। ସେ ଆମର ଗୁରୁ ହେ ନା। ହଁ, ଗୁରୁ ହେଲେ। ଗଠିଆପଲ୍ଲୀ ରାଜେନ୍ଦ୍ର ବେହେରା ଆମର ଗୁରୁ ହେ। ଇହାଦେ ସେମାନେ କୀର୍ତ୍ତନ କରୁଛନ୍। 80 ବରଷ ହେଲାନ। ତ କୀର୍ତ୍ତନ 80 ବରଷ ହେଲାନ। 80 ବରଷ ହେଲାନ କୀର୍ତ୍ତନ କରୁଛନ୍। ତାକୁ 80 ବରଷ ହେଲାନ ବୟସ ତାକର। ବୟସ। ହଁ, ଫେର୍ ବି ଇହାନି କୀର୍ତ୍ତନ କରୁଛନ୍, ତାକର କୀର୍ତ୍ତନ ଇହାନି, ଆପଣ ମାନେ ଯାଉନ୍ ତାକର ପାଖକେ ଦେଖୁନ୍, ଆଉ କୀର୍ତ୍ତନ କେନ୍ତା ହଉଛେ। ଆମେ ତ ଦେଖୁଥିଲୁ, ଆମେ ମୋବାଇଲରେ ଦେଖୁଥିଲୁ, କେନ ଗୁଟେ ବୈଠକି କରୁଥିଲେ କେନ୍ ଗାଁରେ, ମୁଡ଼ମୁଲ ସଙ୍ଗେ, ବହୁତ ସୁନ୍ଦର ଲାଗୁଥିଲା ଦୁହି ପାର୍ଟି, ଏକଦମ ବଢିଆ ଲାଗୁଥିଲା। ଗୁରୁ ଘର ତ ଏନ୍ତା ଲାଗୁଥିଲା ଯେ ବାପରେ, ମୁଇଁ ଇହାଦେ ରାତି ରାତ ପଲେଇ ଯାତି ସେନକେ ସାମନାକେ ଦେଖି ବୁଲିକିରି। ହେତ୍କିରି ଲାଗେ। ସେ ଟାଇମ୍ ଯେନ୍ ଗୁରୁ ବୋଲେ ତାଙ୍କୁ କାଁ ଦେଖିଲେ ଗୁରୁ ବୋଲେ ଯେ ଗୁରୁ ବୋଲେ ଇଚ୍ଛା ହେଲା ମନ ଭିତରେ? ତାଙ୍କର୍ନୁ ଇଚ୍ଛା ହେଲା ବିଷୟବସ୍ତୁ ମୁଁ ଆଗକେ ଆଗକେ ଆର୍ ଶିଖବାର୍ ଲାଗି। ଯେତେ ଗୌରାଙ୍ଗ ବାବଦରେ, ଗୌରାଙ୍ଗ ବାଲ୍ୟ ଲୀଳା ହେଲା, ସନ୍ନ୍ୟାସ ହେଲା, ଜନ୍ମ ହେଲା, ଷଠୀ ପୂଜା, ଅନ୍ନପ୍ରାଶନ, ଏସବୁ ନେଇକରି ଆମର କୀର୍ତ୍ତନ ଆଲୋଚନା ହେସି। ତ ସେ ଜିନିଷ ଗୁଡ଼ାକ ଦାଦା ପାଖେ ବି ଥିଲା, ଥାଇକରି ବି ଫେର୍ ବି ମୁଇଁ ଅଧିକା ଶିଖମି ବୋଲିକରି ଗୁରୁଙ୍କୁ ଗୁରୁ କଲି। ଗୁରୁ କଲି, ନାଇଁ? ଜୁହାର ସେ ଗୁରୁ ଗଲେ, ଏତ୍କି ଦିନ ତକ୍ ମତେ ଭଲ ପାଉଛନ୍, ମୁଇଁ ବି ଭଲ ପାଉଛେଁ, ବୁଝଲେ କି? ଯେ ଆପଣଙ୍କର ଯେହେତୁ ଗୁରୁଟେ। ଆଜ୍ଞା। ଆପଣ ଯେନ୍ତା ଆଶ୍ରମ ଆମେ କଥାବାର୍ତ୍ତା ହେଲୁ, ତାକୁ ଯୋଉ ହେନ୍ତା ଗୁଟେ ଦିନେ ଯିମା, ଆଉ ଗୁରୁଙ୍କନୁ କିଛି ଶିକ୍ଷା ବାବଦରେ ଆମେ ଯିମା। ଖାଲି ଚ୍ୟାନେଲ କେ ଆନମା ବୋଲି ନାଇଁ, ତାଙ୍କନୁ କିଛି ଶିକ୍ଷା ଅର୍ଜନ କରବା ଲାଗି ତାଙ୍କନୁ କିଛି ଦିନ ସାକ୍ଷାତ କରି ଯିମା। ଆଜ୍ଞା, ମୁଇଁ ବି ବହୁତ ଖୁସି ହେମି ଗଲେ। କାରଣ ଯେହେତୁ ଗୁରୁତୁଲ୍ୟ ଆଉ ଗୁରୁର ଗୁରୁତୁଲ୍ୟ ମାନେ ତ ଆଜ୍ଞା, ଆଜ୍ଞା, ଆଜ୍ଞା। ବ୍ରହ୍ମା ବିଷ୍ଣୁ ମହାନ। ଆଜ୍ଞା। ତ ଯିବାଟା ତାଙ୍କକେ, ଆଜ୍ଞା, ଆମ କର୍ତ୍ତବ୍ୟ। ହଁ, ବହୁତ ଖୁସି ହେମି ମୁଇଁ ଗଲେ ସେ ଗୁରୁଙ୍କୁ ଦେଖିକରି, ଆଉ ଗୁରୁଙ୍କ ପାଖକେ ଗଲେ ମୁଇଁ ବହୁତ ଖୁସି। ଆପଣମାନେ ଯାଉନ୍, ତାଙ୍କରନୁ କିଛି କିଛି ବି ଜ୍ଞାନ ଶିକ୍ଷା ଲାଭ କରୁନ୍, ଅର୍ଜନ କରୁନ୍। ଆଉ ଏନ୍ତା ଆପଣଙ୍କର ଚ୍ୟାନେଲ ଚାଲିଥାଉ, ଦର୍ଶକ ମାନଙ୍କର ଭଲ ପାଇବା ଚାଲିଥାଉ। ତାଙ୍କର ସୁଦୃଢ଼ ହେଲା। ତାଙ୍କର। ତ ଗୁରୁ, ବହୁତ ବହୁତ ଧନ୍ୟବାଦ। ବହୁତ ଧନ୍ୟବାଦ। ନୂଆ ଚ୍ୟାନେଲ, ନୂଆ ଏପିସୋଡ ଲାଗି। ହଁ, ହଁ। ଏତ୍କି ସମୟ ଦେବାର ଲାଗି। ହଁ। ଆରୁ ଆଗକେ ଚାହେମା ଏଇ ଦର୍ଶକ ମାନେ ଯୋଉ ଡିମାଣ୍ଡ କଲେ, ଆଉ ଥରେ ଭେଟ ପଡ଼ମା, ଆଉ ଗୋଟେ ଏପିସୋଡ କରମା। ସିଓର, ସିଓର, ସିଓର ଆଜ୍ଞା। ଆର୍ ଦର୍ଶକ ମାନେ ଭଲ୍ ଯଦି ପାଉଥିବାର ତକ୍ ଭେଟ ପଡ଼ମା। ପକ୍କା। ଦର୍ଶକ ମାନେ ଯେନ୍ ଦିନ ଭଲ୍ ନା ପାଇବେ, ଆଉ ଘରେ ବସିକିରି ନାମ ଗାଏମା, ମହାପ୍ରଭୁଙ୍କର ନାମ ଗାଉଥିମା। ଯେନ୍ଟା କି ଅସମ୍ଭବ ହେ, ଦର୍ଶକ ମାନେ ପସନ୍ଦ ନାଇଁ କରବେ ବୋଲି। ହଁ, ଦର୍ଶକ ମାନେ ଯେନ୍ ଦିନ ପସନ୍ଦ ନାଇଁ କରବେ, ଆଉ ନାଇଁ ଡାକନ୍, ବୁଝଲେ କି ନି? ନାଇଁ ଡାକଲେ ହେଲେ କାଁ ହେଲା? ଭଗବାନଙ୍କର ନାମ ଆମେ ନିଜେ ଗାଏମା। ଆନ୍ତରିକ ଗାଏମା। ଆନ୍ତରିକ ଥି ଗାଏମା। ଇ ହୃଦୟ ଭିତରେ ରଖିକିରି ଗାଏମା। ହୃଦୟ। ନାମ ଧରବାରେ କାଣା ଅଛି ନି? କିଛି ନାଇଁ। ସୁପର ବାଲା। ମହାପ୍ରଭୁ ଇଆନକେ ଆମକୁ ଚଲେଇଛନ୍, ଚାଲୁଛୁଁ, ଲୋକମାନେ ଭଲ ପାଉଛନ୍, ଲୋକମାନେ ଡାକୁଛନ୍, ଯାଉଛୁଁ। ଯାଉଛୁଁ। ଧନ୍ୟବାଦ। ଆରୁ ଦର୍ଶକ ମାନଙ୍କୁ ମୁଇଁ ଅଡିଏନ୍ସ କୁ ଅନୁରୋଧ କରୁଛେଁ, ଆରୁ ନୂଆ ଚ୍ୟାନେଲ କେ ସବସ୍କ୍ରାଇବ କରବେ, ଆଉ ଯେତ୍କି ଭ୍ୟୁ ବଢ଼ବା, ସେତ୍କି ଆମେ ଉନ୍ନତି ବି କରି କରି ଆପଣ ମାନଙ୍କୁ ନୂଆ ନୂଆ ଜିନିଷ ଆନିକରି ଦେଖେଇ ପାରମୁ। ଆର୍ ଆପଣ ମାନେ ତାକିକରି ଥାଉନ୍। ଜୁହାର ମା। ଜୟ ମା ସମଲେଇ। ସମଲେଇ।